ତ ଫ୍ରେଣ୍ଡସ୍ ମାନେ, ଆଜିରକା ଆପଣ ମାନଙ୍କର ଲାଗି ମୁଇଁ ଗୁଟେ ବହୁତ ବଢିଆ ଲୁଟ୍ ଅଫର ଟେ ନେଇଛେଁ, ଯେନ୍ଥିରେ କି ଆପଣ ମାନେ ଇ ଆପ୍ ରେ ଯଦି 10 ମିନିଟ ଦେଇକରି ସାଇନ୍ ଅପ୍ କରିଦଉଛନ୍ ବଏଲେ ସାଇନ୍ ଅପ୍ ବୋନସ୍ ଆପଣ ମାନଙ୍କର ଫୋନ ପେ କିମ୍ବା ଗୁଗଲ ପେ କିମ୍ବା ପେଟିଏମ ରେ ମୁଇଁ ଦେଇଦେମି 80 ଟଙ୍କା ଇନଷ୍ଟାଣ୍ଟ ଆପଣ ମାନଙ୍କର ପେଟିଏମ ବା UPI ରେ। ଆଉ ଯଦି ଆପଣ ମାନେ ଏଇଥିରେ ରେଫର କରୁଛନ୍ ତ ପର ରେଫର ରେ ଆପଣ ମାନକୁ ମିଲିଯିବା 180 ଟଙ୍କା। ତ ସେଥିର୍ ଲାଗି ହେଲେ ପହଲାନୁ ଆପଣ ମାନେ ଇ ଭିଡିଓ କେ ପହଲାନୁ ଭଲସେ ବୁଝି ଦଉନ୍। ବୁଝି ଦେଲା ପରେ ମୁଇଁ ଯେନ୍ ଯେନ୍ ସବୁ ପ୍ରୋସେସ କହୁଛେ ସେ ସବୁ ପ୍ରୋସେସ କରୁନ୍, ଆଉ ଆପଣ ମାନେ ଇ 10 ମିନିଟ ଭିତରେ ହିଁ ଇ ସବୁ ପ୍ରୋସେସ କେ କମ୍ପ୍ଲିଟ କରିଦେବେ। ଆଉ କମ୍ପ୍ଲିଟ କରି କରି ଆପଣ ମାନେ ମୋର୍ ଠାନୁ 80 ଟଙ୍କାର ସାଇନ୍ ଅପ୍ ବୋନସ୍ କ୍ଲେମ କରି ପାରବେ। ଆଉ 80 ଟଙ୍କାର ସାଇନ୍ ଅପ୍ ବୋନସ୍ କ୍ଲେମ କରି ସାରଲା ପରେ ଚାହିଁଲେ ଆପଣ ମାନେ ଏଥିରେ ରେଫର କରି କରି ବି ପଇସା ଇନକମ୍ କରି ପାରବେ। ତ ଇ ଆପ୍ ର ନାଁ ହଉଛେ we trade app, ଯେନ୍ଥିରେ କି ଆପଣ ମାନକୁ ସାଇନ୍ ଅପ୍ ବୋନସ୍ ତ କିଛି ନି ମିଲବାର। ସେଥିର୍ ଲାଗି ବୋଲିକରି ମୋର୍ ତରଫନୁ ଆପଣ ମାନକୁ ମୁଇଁ ଦେବାର ଲାଗି ଯାଉଛେ 80 ଟଙ୍କା ସାଇନ୍ ଅପ୍ ବୋନସ୍ ଇନଷ୍ଟାଣ୍ଟ ଆପଣ ମାନଙ୍କର ପେଟିଏମ, ଫୋନ ପେ, ଗୁଗଲ ପେ ରେ। ଆଉ ଯଦି ଆପଣ ମାନେ ଏଥିରେ ରେଫର କରୁଛନ୍ ତ ରେଫର ରେ ଆପଣ ମାନକୁ $2 ମିଲି ଯାଉଛି। ତ ସାଇନ୍ ଅପ୍ କରୁନ୍, 80 ଟଙ୍କା କମଉନ୍ ଆଉ ରେଫର କରୁନ୍, ଆଉ ଆପଣ ମାନେ ଯେନ୍ଟା କି $2 ପର ରେଫର, ମାନେ ଆପଣ ମାନଙ୍କର ଯେନ୍ଟା କି 180 ଟଙ୍କା କମେଇ ନଉନ୍। ତ ଦେଖୁନ୍ ଭିଡିଓ ଆଗକେ। ପହଲାନୁ ଆପଣ ମାନେ ତଲେ ଯେନ୍ ଡେସ୍କ୍ରିପସନ ରେ ଲିଙ୍କ ଦେଇ ଦେଇଛେଁ, ସେ ଲିଙ୍କ ରେ ଆପଣ ମାନେ କ୍ଲିକ୍ କରିଦେବେ। ଇ ଲିଙ୍କଟା ଆପଣ ମାନକୁ ଟେଲିଗ୍ରାମ ରେ ବି ମିଲିଯିବା। ତ ଦେଖୁନ୍, ଲିଙ୍କ ରେ କ୍ଲିକ୍ କଲା ପରେ ଅଟୋମେଟିକ ରିଡାଇରେକ୍ଟ କରିଦେଲା ପ୍ଲେ ଷ୍ଟୋର କେ। ତ ପ୍ଲେ ଷ୍ଟୋର ରୁ ଆପଣ ମାନେ ଏଇଟାକେ ଇନଷ୍ଟଲ କରିଦେବେ। ଧ୍ୟାନ ରଖୁନ୍ ଯେ ଆପଣ ମାନେ ଇ ଲିଙ୍କ ରୁ ହିଁ ଇ ଆପ୍ କେ ଡାଉନଲୋଡ କରୁଛନ୍। ତ ଆପ୍ ଟା ଇନଷ୍ଟଲ ହେଇଗଲା ପରେ ଆପଣ ମାନେ ଇ ଆପ୍ କେ ଓପନ କରିନେବେ। ଓପନ କରି ସାରଲା ପରେ ଇଣ୍ଟରଫେସ କିଛି ଇ ପ୍ରକାର ଦେଖାବା। ତ ଆପଣ ମାନେ ଏଇଠାନେ କାଣା କରବେ, ଯେନ୍ଟା କି ଲଗଇନ ଠାନେ କ୍ଲିକ୍ କରିନେବେ। ଲଗଇନ ଠାନେ କ୍ଲିକ୍ କରିଦେଲା ପରେ ଏଇଠାନେ ଆପଣ ମାନକୁ ମୋବାଇଲ ନମ୍ବର ମାଗବା। ମୋବାଇଲ ନମ୍ବର ଦେଇକରି ଗେଟ୍ OTP ଠାନେ କ୍ଲିକ୍ କରିନେବେ। ତ ଆପଣ ମାନଙ୍କର ମୋବାଇଲ ନମ୍ବର ଭେରିଫାଇ ହେଇ ସାରଲା ପରେ ଆପଣ ମାନକୁ ଆଧାର କାର୍ଡ, ପାନ କାର୍ଡ ଆଉ ସେଲଫି ରେ KYC କରା ପଡବା, ଯେନ୍ଟା କି ଆପଣ ମାନଙ୍କର 2 ମିନିଟ ଭିତରେ ହିଁ କମ୍ପ୍ଲିଟ ହେଇଯିବା। ସେଥିର୍ ଲାଗି ହେଲେ ଆପଣ ମାନେ ଷ୍ଟାର୍ଟ KYC ଠାନେ କ୍ଲିକ୍ କରବେ। ତାପରେ ଏଇଠାନେ ନିଜର ଆଧାର ନମ୍ବର ଦେଇକରି ଭେରିଫାଇ ଠାନେ କ୍ଲିକ୍ କରିଦେବେ। ତାପରେ ଆପଣ ମାନଙ୍କର ଆଧାର କାର୍ଡ ରେ ଯେନ୍ ବି ମୋବାଇଲ ନମ୍ବର ଲିଙ୍କ ଥିବା, ସେଥିକେ ଗୁଟେ OTP ଯାଇଥିବା, ସେ OTP କେ ଦେଇକରି ଭେରିଫାଇ କରିନେବେ। ତ ଦେଖିପାରୁଥିବେ, ଏଠାନେ ମତେ ରିସେଣ୍ଡ OTP କରା ଲାଗଲା, ପହଲା ଥର ନି ହେଇ ପାରଲା ଯେହେତୁ। ତ ମୋରଟା ହେଇଗଲା ଭେରିଫାଇଡ ଆଧାର। ଆଧାର ଭେରିଫାଇଡ ହେଇଗଲା ପରେ ଏଠାନେ ରାଇଟ ଦେଖେଇଦେବା। ତାପରେ ଆପଣ ମାନେ ପାନ କାର୍ଡ ନମ୍ବର ଦେଇଦେବେ। ପାନ କାର୍ଡ ର ଫଟୋ ବଗେରା କିଛି ନି ଲାଗେ, ଜଷ୍ଟ ଆପଣ ମାନେ ପାନ କାର୍ଡ ନମ୍ବର ଦେଇକରି ସବମିଟ ଠାନେ କ୍ଲିକ୍ କରିନେବେ। ତ ଦେଖୁନ୍, ମୋର୍ ପାନ କାର୍ଡ ବି ଭେରିଫାଏ ହେଇଗଲା। ପାନ କାର୍ଡ ଭେରିଫାଏ ହେଇଗଲା ପରେ ଆପଣ ମାନକୁ ସେଲଫି ନେବାର ପଡବା। ସେଲଫି ନେବାର ଲାଗି ହେଲେ ଏଠାନେ ଆପଣ ମାନେ ଏଲାଉ ଠାନେ କ୍ଲିକ୍ କରିଦେବେ। ଏଲାଉ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଆପଣ ମାନେ ଇ ସୂତ୍ରେ ରଖବେ ଏଟାକେ। ହେଲା, ଦେଖୁନ୍, ଆପଣ ମାନଙ୍କର ମୁହଁଟା ଇ ସୂତ୍ରେ ରହବା। ଆଉ ଫଟୋ ଘିଚଲା ବେଲେ କାଣା କରବେ? ଫଟୋ ଘିଚବାର ନି ପଡେ, ଜଷ୍ଟ ଆପଣ ମାନେ ଏକ ମିଟକାଟେ ମାରିଦେବେ। ହେଲା, ଯେନ୍ତା କି ମୁଇଁ କରୁଛେଁ, ଏନ୍ତା ଯଦି କରିଦେବେ ବଏଲେ ଏଟା ଅଟୋମେଟିକ ଆପଣ ମାନଙ୍କର ଫଟୋ ନେଇଯିବା, ପାଖକେ ଆନିକରି କରବେ, ଏକ ମିଟକା ମାରବେ, ଆଉ ଫଟୋଟା କ୍ଲିୟର ହଉଥିବା। ମୁଇଁ ଦେଖେଇ ଦଉଛେଁ କେନ୍ତା ଫଟୋ କ୍ଲିୟର ଆସବାର କଥା। ତ ଦେଖୁନ୍, ଆପଣ ମାନଙ୍କର ଯେନ୍ଟା କି ଏକ ମିଟକା ମାରିଦେବେ ଆଉ କ୍ୟାମେରା ପାଖକେ ନେଇକରି ଏକ ମିଟକା ମାରଲେ କିଛି ଇ ପ୍ରକାର ଫଟୋ ହେବା। କ୍ଲିୟର ଆସିଗଲେ ଆପଣ ମାନେ ୟୁଜ୍ ଫଟୋ ଠାନେ କ୍ଲିକ୍ କରିଦେବେ। ଆଉ ୟୁଜ୍ ଫଟୋ ଠାନେ କ୍ଲିକ୍ କଲା ପରେ ଆପଣ ମାନଙ୍କର KYC ଟା କମ୍ପ୍ଲିଟ ହେଇଯିବା। ଆପଣ ମାନଙ୍କର KYC complete ହେଇ ସାରଲା ପରେ ଆପଣ ମାନକୁ ଏଥିରେ ଜଷ୍ଟ 110 ଟଙ୍କାର ଏଡ୍ ମନି କରବାର ଅଛି, ଯେନ୍ 110 ଟଙ୍କା କେ କି ଆପଣ ମାନେ ନିଜର ବ୍ୟାଙ୍କ ଆକାଉଣ୍ଟ କେ ଇନଷ୍ଟାଣ୍ଟ ନେଇ ପାରବେ। ଆପଣ ମାନେ କାଣା କରବେ, ଇହାଦେ ଏଡ୍ ମନି ନ କ୍ଲିକ୍ କରି କରି UPI ID ଦେଇକରି 110 ଟଙ୍କା ପହଲା ଏଡ୍ କରି। ତ ଆପଣ ମାନେ ପଇସା ଏଡ୍ କରବାର ଲାଗି ହେଲେ ଆପଣ ମାନେ ଏଡ୍ ମନି ଠାନେ କ୍ଲିକ୍ କରବେ। ଏଡ୍ ମନି ଠାନେ କ୍ଲିକ୍ କଲା ପରେ ଏଠାନେ ନିଜର UPI ID କେ ଦେଇଦେବେ ଆଉ କଣ୍ଟିନ୍ୟୁ ଟୁ ଏଡ୍ ମନି କରିଦେବେ। UPI ID ଟା ଆପଣ ମାନଙ୍କର ଫୋନ ପେ ଆପ୍ ରେ ମିଲିଯିବା। ତ କେନ୍ ଜାଗାରେ UPI ID ମିଲବା ସେଟା ମୁଇଁ ଦେଖେଇ ଦଉଛେଁ, ଦେଖୁନ୍। ଆଉ ଗୁଟେ କଥା, ଆପଣ ମାନେ ଯାହାର ଆଧାର କାର୍ଡ ଦେଇଛନ୍ ତାକର ନାଁରେ ହିଁ ବ୍ୟାଙ୍କ ଆକାଉଣ୍ଟ ଥିବାର କଥା, ଯେନ୍ ବ୍ୟାଙ୍କ ଆକାଉଣ୍ଟ ରୁ ବା ଯେନ୍ UPI ID ରୁ ବା ଯେନ୍ ଫୋନ ପେ ରୁ ଆପଣ ମାନେ ପଇସା ପଠାବେ। ତ UPI ID ଟା ଆପଣ ମାନକୁ ଇ ଜାଗାରେ ମିଲିଯିବା, ଦେଖିପାରୁଥିବେ, ଫୋନ ପେ ର ମଝାରେ ମିଲିଯିବା। ହେ UPI ID ଦେଇକରି କଣ୍ଟିନ୍ୟୁ ଟୁ ଏଡ୍ ମନି ଠାନେ କ୍ଲିକ୍ କରିନେବେ। ତ କଣ୍ଟିନ୍ୟୁ କରିଦେଲା ପରେ ଆପଣ ମାନକୁ କିଛି ଇ ପ୍ରକାର UPI ID ମିଲିଯିବା, ଯେନ୍ UPI ID କେ ହିଁ ଆପଣ ମାନେ ପଇସା ପଠାବେ 110 ଟଙ୍କା ଟ୍ରେଡ୍ କରବାର୍ ଲାଗି। ସେଥିର୍ ଲାଗି କାଣା କରବେ, ଇ UPI ID କେ କପି କରିଦେବେ। ଇ ଯେନ୍ କପି ବାଗିର୍ ଚିହ୍ନା ଦେଖଉଛେ, ସେ କପି ବାଗିର୍ ଚିହ୍ନା ନ କ୍ଲିକ୍ କରିଦେଲେ ଇଟା କପି ହେଇଯିବା। କପି ହେଇଗଲା ପରେ ଆପଣ ମାନେ ଯିବେ ଫୋନ ପେ ଆପ୍ କେ ଆଉ ଇ UPI ID କେ ପଇସା ପଠେଇଦେବେ। ତ ଦେଖୁନ୍, କପି କରିଦେଲି। କପି କରିଦେଲା ପରେ ଚାଲୁନ୍ ଫୋନ ପେ ଆପ୍ ନିକି। କପି କରି ସାରଲା ପରେ ଆପଣ ମାନେ ଫୋନ ପେ ଆପ୍ କେ ଆସବେ। ଫୋନ ପେ ଆପ୍ କେ ଆଲା ପରେ ଟୁ ବ୍ୟାଙ୍କ UPI ID ନ କ୍ଲିକ୍ କରବେ। ତାପରେ ଏଠାନେ ସର୍ଚ୍ଚ ଯେନ୍ ବୋଲଛେ, ସର୍ଚ୍ଚ ଠାନେ ଆପଣ ମାନେ ସେ କପି ଯେନ୍ କରିଥିବେ, ସେଟାକେ ପେଷ୍ଟ କରିନେବେ ଲଙ୍ଗ ପ୍ରେସ୍ କରି କରି। ତାପରେ ନ୍ୟୁ UPI ID ନ କ୍ଲିକ୍ କରବେ। ତାପରେ ଦେଖୁନ୍, ଏଠାନେ ଆପଣ ମାନଙ୍କର ଭେରିଫାଏଡ ହେଇଯିବା we trade technology ବୋଲିକରି। ତାପରେ ଆପଣ ମାନେ କନଫର୍ମ ଠାନେ କ୍ଲିକ୍ କରବେ, କଣ୍ଟିନ୍ୟୁ ଠାନେ କ୍ଲିକ୍ କରବେ। କଣ୍ଟିନ୍ୟୁ ଠାନେ କ୍ଲିକ୍ କରି କରି ଆପଣ ମାନେ 110 ଟଙ୍କା ପେମେଣ୍ଟ କରିଦେବେ। 1 1 0, ହେଲା, 110 ଟଙ୍କା ଆପଣ ମାନେ ପେମେଣ୍ଟ କରିଦେବେ। କରି କରି ମୁଇଁ ଦେଖୁଛେଁ। ତ ତ ସିଆଡ଼େ ଆପଣମାନେ ଫୋନପେରେ ପେମେଣ୍ଟ କରିଦେଲା ପରେ ଦେଖୁନ୍, ଆପଣମାନଙ୍କର 110 ଟଙ୍କା ଇଆଡ଼େ ସାଙ୍ଗେ ସାଙ୍ଗେ ସକ୍ସେସଫୁଲ ଏଡ୍ ହେଇଗଲା। ଧ୍ୟାନ ରଖୁନ୍ ଯେ ଆପଣମାନଙ୍କର ଫୋନପେ ଯାର୍ ନାଁରେ ଅଛେ, ତାର୍ ନାଁରେ ହିଁ ଆପଣମାନଙ୍କର ଇ ଆକାଉଣ୍ଟଟା ଥିବାର କଥା ବା ୱିଟ୍ରେଡ୍‌ରେ ଆପଣମାନେ ଆଧାର କାର୍ଡ, ପାନ୍ କାର୍ଡ ତାରଟା ହିଁ ଦେଇଥିବାର କଥା, ତାପରେ ଯେ ନେବା, ନାହେଲେ ନି ନିଏ। ହେଲା, ଠିକ୍ ଅଛେ, ସବୁ କିଛି ମୁଇଁ କରିସାରିଲି। କରିସାରିଲା ପରେ ଦେଖୁନ୍, ଆମର ଠାନକେ ପଇସା ପଲେଇ ଆଇଲା। ପଇସା ପଲେଇ ଆଇଲା ପରେ କାଣା କରବେ? ବାଇ ସେଲ୍ ନିକେ ପଲେଇ ଆସବେ। ବାଇ ସେଲ୍ ନିକେ ପଲେଇ ଆଇଲା ପରେ ଆପଣମାନେ ପଲେଇ ଆସବେ USDT ନିକେ। USDT ନିକେ ପଲେଇ ଆଇଲା ପରେ ଦେଖୁନ୍, ଆମର ପାଖେ ଯେନ୍ଟା କି ଅଛେ, ପଇସା ଅଛେ 100, କେତେ ଟଙ୍କା ଅଛେ? 110 ଟଙ୍କା 16 ପଇସା ଅଛେ। ତ ଏଠାନେ ମୁଇଁ ଇଆଡ଼କେ କେରେ ଦେମି, ଦେଖୁନ୍, ଏତେ କଲେ ଏଟା 55 ଟଙ୍କା ହେଲା। ଇ ବହିନୀ ଆଡ଼କେ ଯଦି ନେଇଯିମି ବୋଇଲେ ଏଇଟା 110 ଟଙ୍କା ହେଇଗଲା। ତାପରେ ସ୍ଲାଇଡ୍ ଟୁ ବାଇ ଠାନେ ଆପଣମାନେ କ୍ଲିକ୍ କରିନେବି। ସ୍ଲାଇଡ୍ ଟୁ ବାଇ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଆମରଟା ବାଇ ସକ୍ସେସଫୁଲ ହେଇଗଲା। ତାପରେ ଫେର୍ ଏଟାକେ ଆମକୁ ସେଲ୍ କରି କରି ବ୍ୟାଙ୍କ ଆକାଉଣ୍ଟକେ ପଇସା ନେବାର ଅଛେ। ତ ମୁଇଁ ଫେର୍ ଏଠାନେ କ୍ଲିକ୍ କରମି। ଫେର୍ ଏଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଠି ସେଲ୍ ଅଛେ, ସେଲ୍ ନ ଫେର୍ ମୁଇଁ କ୍ଲିକ୍ କରମି। ସେଲ୍ ନ କ୍ଲିକ୍ କଲା ପରେ ଇଆଡ଼କେ ଏଖା, ଇ ଭୁଜନି ଆଡ଼କେ ଏଖା ଫେର୍ ଥରେ ନେଇଯିମି, ହେଲା। ତ ମୁଇଁ ଫେର୍ ଥରେ ଭୁଜନି ଆଡ଼କେ ନେଇଯିମି ବୋଇଲେ ଆପଣମାନଙ୍କର ଫେର୍ 110 ଟଙ୍କା ଦେଖେଇଦେବା। ଆଉ ଫେର୍ ଆପଣମାନେ କାଣା କରବେ? ସ୍ଲାଇଡ୍ ଟୁ ସେଲ୍ ଠାନେ କ୍ଲିକ୍ କରିଦେବେ। ମୋରଟା ଏକ୍ସଟ୍ରା ପଇସା କିଛି ଥିଲା, ତ ସେଥିର୍ଲାଗି ସେନ୍ତା ବତାଲା। ତ ଦେଖୁନ୍, ଆପଣମାନଙ୍କର କଏନଟା ବାଇ ସେଲ୍ ହେଇଗଲା ପରେ ଇଟା ଆପଣମାନେ ନିଜର ବ୍ୟାଙ୍କ ଆକାଉଣ୍ଟକେ ଇ ପଇସାକେ ନେଇଯାଉନ୍, ଏଥିରେ ଆଉ ଆପଣମାନଙ୍କର କିଛି କାମ ନାଇନ। ସେ ପଇସାକେ ଆପଣମାନେ ନେବାର୍ ଲାଗି ହେଲେ ପୋର୍ଟଫୋଲିଓ ନ କ୍ଲିକ୍ କରବେ। ପୋର୍ଟଫୋଲିଓ ନ କ୍ଲିକ୍ କଲା ପରେ ୱାଲେଟ୍ ଦିଶିଯିବା, ୱାଲେଟ୍ ନ କ୍ଲିକ୍ କରବେ। ୱାଲେଟ୍ ନ କ୍ଲିକ୍ କଲା ପରେ ଆପଣମାନେ ୱିଡ୍ର ଠାନେ କ୍ଲିକ୍ କରବେ। ୱିଡ୍ର ଠାନେ କ୍ଲିକ୍ କଲା ପରେ ଆପଣମାନକୁ ଏଠାନେ ନିଜର ବ୍ୟାଙ୍କ ଆକାଉଣ୍ଟ ମାଗବା। ଆପଣମାନଙ୍କର ଇନ ବ୍ୟାଙ୍କ ଆକାଉଣ୍ଟ ନମ୍ବର ଦେବେ ଆଉ IFSC code ଦେଇଦେବେ। ତ ଦେଖୁନ୍, ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟଟା ଯାହାର ନାଁରେ ଇ ସବୁ ଜିନିଷ କରିଛନ୍ KYC, ତାହାର ନାଁରେ ଥିବାର କଥା। ଆଉ ଇ ବାଲାନ୍ସ ଆପଣମାନଙ୍କର ପାଖେ ଯେତେ ବି ଅଛେ, ସେ ସବୁକେ ୱିଡ୍ର କରିନେବେ, ଆପଣମାନଙ୍କର ପଇସାଟା ଇନଷ୍ଟାଣ୍ଟ ୱିଡ୍ର ହେଇଯିବା। ୱିଡ୍ର ଠାନେ କ୍ଲିକ୍ କଲା ପରେ ଅଟୋମେଟିକ୍ ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟ ଏଖା ଆପଣମାନେ ମୁଜୁନ୍ ମୁଜୁନ୍ ଏଖା ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ କ୍ରେଡିଟ୍ ହେଇଯିବା ଇନଷ୍ଟାଣ୍ଟ, ଟିକେ ବି ଟାଇମ୍ ନି ଲାଗି। ଦେଖୁନ୍, ଇ ପଇସା ଆପଣମାନଙ୍କର ବ୍ୟାଙ୍କ ଆକାଉଣ୍ଟରେ ସକ୍ସେସଫୁଲ ପଲେଇ ଯିବା, ଟଙ୍କାଟେ ଅଧେ ଏଠାନେ ଲସ୍ ହେବା। ତାପରେ ଆପଣମାନେ କାଣା କରବେ? ତ ଆପଣମାନେ ଏତେ ସବୁ କାମ କରିଦେଲା ପରେ ଆପଣମାନଙ୍କୁ ତଲେ ମୁଇଁ ଡେସ୍କ୍ରିପସନରେ ଗୋଟେ ହ୍ୱାଟ୍ସଆପ୍ ନମ୍ବରଟେ ଦେଇ ଦେଇଛେଁ। ସେ ହ୍ୱାଟ୍ସଆପ୍ ନମ୍ବରରେ ଆପଣମାନେ କାଣା କରବେ? ଆପଣମାନଙ୍କର ଯେନ୍ ୱିଟ୍ରେଡ୍‌ରେ ନେମ୍ ଅଛେ ବା ଆପଣମାନେ ଯାହାର ନାଁରେ ୱିଟ୍ରେଡ୍ ଖୁଲିଛନ୍ ମୋର୍ ଲିଙ୍କରୁ, ସେ ନାଁଟା ଦେଇଦେବେ। ସେ ନାଁଟା ଲେଖିକରି ପଠେଇଦେବେ। ତାର ସାଙ୍ଗେ ଆପଣମାନେ କାଣା କରବେ? ଆପଣମାନଙ୍କର ପେଟିଏମ୍ ନମ୍ବର ବା ପେଟିଏମ୍‌ର UPI number ବା ଫୋନପେ, ଗୁଗୁଲ ପେ ନମ୍ବର ମତେ ପଠେଇଦେବେ। ଯେନ୍ତା କି ଧରିଦିଅନ୍, ମୋର୍ ନାଁ ଅଜିତ କୁମାର ସାହୁ ଦେଇଦେଲି, ତାପରେ ମୋର୍ ପେଟିଏମ୍ ନମ୍ବର ମୁଇଁ ଦେଇ ଦେଇଛେଁ। ତ ଏଥିରେ କାଣା କରମି, ମୁଇଁ ଡାଇରେକ୍ଟ ଆପଣମାନଙ୍କୁ 12ରୁ 24 ଘଣ୍ଟା ଭିତରେ ଆପଣମାନଙ୍କର ପଇସା 80 ଟଙ୍କା ଆପଣମାନଙ୍କର ଫୋନପେ, ଗୁଗୁଲ ପେ ଆଉ ପେଟିଏମ୍ ଯେକୌଣସି ଜାଗାରେ ମୁଇଁ ପଠେଇ ଦେଇ ପାରେ। ତାର ସାଙ୍ଗେ ଆପଣମାନଙ୍କୁ ମୁଇଁ ପ୍ରୁଫ ହିସାବେ ସ୍କ୍ରିନସଟ୍ ବି ଦେଇପାରେ ବା ତମରଟା ପଡ଼ିଗଲା ଦେଖ ବୋଲିକରି ବି ମୁଇଁ କହିପାରେ। ତ ଇଟା ଥିଲା ଯେନ୍ଟା କି ଇଥିର ବାବଦରେ ଫୁଲ୍ ଭିଡ଼ିଓ। ଆଉ ଆପଣମାନେ ସବୁ କିଛି କରିସାରିଲା ପରେ ଜରୁର ଇଟା ମତେ ମେସେଜ ପଠାବେ ହ୍ୱାଟ୍ସଆପରେ, ମୁଇଁ ଯାହାର ଲିଙ୍କ ତଲେ ଡେସ୍କ୍ରିପସନରେ ଦେଇ ଦେଇଛେଁ। ତ ୱିଟ୍ରେଡ୍‌ରୁ ଆପଣମାନେ ରେଫର ଆଣ୍ଡ ଆର୍ନ କରି କରି ବି ପଇସା କମେଇ ପାରବେ, ଲେକିନ୍ ଇଥିର ଟାସ୍କ ହଉଛେ ବହୁତ ବଡ଼ଟା। କାଏଁ ହେଲେ ବେଲେ ମିନିମମ୍ ଆପଣମାନଙ୍କୁ 10 ଜଣକେ ରେଫର କରବାର ପଡ଼ବା, ଆଉ 10 ଜଣକେ ରେଫର କଲେ ଆପଣମାନଙ୍କୁ $20 ମିଲବା, ଯେନ୍ଥିରେ କି ଆପଣମାନେ ଯଦି 10 ଜଣକେ ଖଞ୍ଜି ପାରଲେ ଯାଇକରି ଆପଣମାନଙ୍କୁ ଲାଭ ଅଛେ। ଯଦି ଆପଣମାନେ 10 ଜଣକେ ଖଞ୍ଜି ପାରଛନ୍ ବେଲେ ଆପଣମାନଙ୍କର ଲାଗି ଲାଭ ଏ, ନାହେଲେ ଆପଣମାନେ ରେଫର ନେଇ କରୁନ୍। ବା ମୋର୍ ଲିଙ୍କରୁ ହିଁ ଆପଣମାନେ ଯାହାକେ ରେଫର କରବାର ଲାଗି ଚାହୁଁଛନ୍, ମୋର୍ ଲିଙ୍କରୁ ତାକରଟା କଲେ ଆପଣମାନଙ୍କୁ ବି ଏକ୍ସଟ୍ରା ପଇସା ଯେନ୍ଟାକି 80 ଟଙ୍କା ମିଲିଯିବା। ତାର ସାଙ୍ଗେ ଯଦି ଆପଣମାନଙ୍କୁ କିଛି ବି ଡାଉଟ୍ ଅଛେ, ତ ଆମର ଟେଲିଗ୍ରାମ ଚ୍ୟାନେଲରେ ଆପଣମାନେ ଜଏନ୍ ହେଇ। ତ ଦେଖୁନ୍, ଟେଲିଗ୍ରାମ ଚ୍ୟାନେଲରେ ଯଦି ଆପଣମାନେ ଜଏନ୍ କରୁଛନ୍ ବେଲେ ଟେଲିଗ୍ରାମ ଚ୍ୟାନେଲରେ ଆଗରୁ ଆପଣମାନଙ୍କୁ ସବୁ କିଛି ଅପଡେଟ୍ ମିଲିଯିବା, ପାର୍ଟ ଟାଇମ୍ ଜବ୍ ମିଲିଯିବା, ତାର ସାଙ୍ଗେ ଲୁଟ୍ ଅଫର ମାନେ ମିଲିଯିବା। ଆଉ ଯାହା ଯାହା ବି କିଛି ଅଫର, ରିଚାର୍ଜ ଅଫର କି କିଛି ଫ୍ରି ସପିଂ ମିଲିଯିବା, ଆପଣମାନେ ଜରୁର ଆପଣମାନେ ଆମର ଟେଲିଗ୍ରାମ ଚ୍ୟାନେଲରେ ଜଏନ୍ କରୁନ୍, ଯେନ୍ଥିରେ କି ସବୁ କିଛି ଅପଡେଟ୍ ଇଥିର ବାବଦରେ ବି ମିଲିଯିବା। ଯେତେବେଲେ ଇ ଅଫରଟା ସରିଯିବା, ସେ ଅପଡେଟ୍ ବି ଆପଣମାନଙ୍କୁ ଇଥିରେ ଏକା ମୁଇଁ ଦେଇଦେମି। ଆପଣମାନେ ଜରୁର ଟେଲିଗ୍ରାମରେ ଜଏନ୍ ହେଇକରି ଯେନ୍ଟା କି କାଣା କରବେ, ଆକ୍ଟିଭ ରହିକରି ଥଉନ୍।